ଜୟ ଜଗନ୍ନାଥ ପିଲାମାନେ, ମୁଇଁ ବଚନ ଆପଣମାନଙ୍କୁ ସ୍ୱାଗତ କରୁଛେ ଆମର ଏଜୁକେସନାଲ୍ ଚ୍ୟାନେଲ୍କେ। ତ ପିଲେ, ଯେନ୍ତାକି ଆପଣମାନେ ସମସ୍ତେ ଜାଣିଥିବେ, ଆମେ ଓଷ୍ଟେଟ୍ ଲାଗି ଆଉ SSB ଟିଜିଟିର ଲାଗି ପ୍ରିପେୟାର ହଉଛୁଁ। ଓକେ, ମ୍ୟାଥମେଟିକ୍ସର ଆମର ରିଲେସନ୍ ଫଙ୍କସନ୍ ଚାପ୍ଟର ଷ୍ଟାର୍ଟ ହେଇଛେ, ହେଲା। ରିଲେସନ୍ ଫଙ୍କସନ୍ ଆମେ ପ୍ରିଭିୟସ୍ କ୍ଲାସ୍ରେ ରିଫ୍ଲେକ୍ସିଭ୍, ସିମେଟ୍ରିକ୍, ଟ୍ରାଞ୍ଜିଟିଭ୍, ଇକ୍ୱିଭାଲେନ୍ସ ରିଲେସନ୍ କାଣା ଯେ ଡିସ୍କସନ୍ କରିଥିଲା। ଆଜି ଆମେ ଫଙ୍କସନ୍ ଆଡ଼କେ ପଢ଼ମା। ଆମେ ଫଙ୍କସନ୍ କାଣା ଯେ ଆଗକୁ ଡିଟେଲ୍ ଡିସ୍କସନ୍ କର୍ମା, ଫଙ୍କସନ୍ ପଢ଼ମା, ଫଙ୍କସନ୍ର ଟାଇପ୍ ଆଡ଼କେ ତାରପରେ ଯିମା। ଓକେ, ଯଦି ଆପଣମାନେ ପହଲା କରି ଆମର ଚ୍ୟାନେଲ୍କେ ଭିଜିଟ୍ କରୁଥିବେ, ତେବେ ନିଶ୍ଚିତ ରୂପେ ଭିଡ଼ିଓକେ ଲାଇକ୍ କରିବେ, ସାଙ୍ଗମାନଙ୍କର ସହିତ ସେୟାର କରିବେ ଆଉ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ ମଧ୍ୟ କରିବେ। ତଦ୍ୱାରା ଏନ୍ତା ଏଜୁକେସନାଲ୍ ଭିଡ଼ିଓ ଗୁଡ଼ାକ ସିଲାବସ୍ ୱାଇଜ୍, ଟପିକ୍ ୱାଇଜ୍ ଗୁଟେ ପରେ ଗୁଟେ ଦେଖିପାରିବେ, ପଢ଼ିପାରିବେ। ଓକେ, ତ ଦେଖ ପିଲେ, ସିଲାବସ୍ ୱାଇଜ୍, ଟପିକ୍ ୱାଇଜ୍ ମୁଇଁ ଗୁଟେ ପରେ ଗୁଟେ କ୍ଲାସ୍ କରୁଛେଁ, ଆପଣମାନେ ବିନ୍ଦାସ ପଢ଼ିପାରିବେ। ଓକେ, ତ ଚାଲୁନ୍ ଷ୍ଟାର୍ଟ କର୍ମା। ଆଜି ଫଙ୍କସନ୍ କାଣା ଯେ ଡିସ୍କସନ୍ କର୍ମା। ତ ପିଲେ, ଆଜି ଆମେ ଫଙ୍କସନ୍ ପଢ଼ମା। କାଣା ପଢ଼ମା? ଫଙ୍କସନ୍ ପଢ଼ମା। ଫଙ୍କସନ୍ ବେଲେ କାଣା ରେ ପିଲେ? ଫଙ୍କସନ୍ ବେଲେ କାଣା? ଦେଖ, ଫଙ୍କସନ୍କେ ଆଉ କାଁ ବୋଲସନ୍? ମ୍ୟାପିଂ କହେସନ୍। କାଁ ବୋଲସନ୍? ମ୍ୟାପିଂ ବୋଲସନ୍, କରେସ୍ପଣ୍ଡେନ୍ସ ବୋଲିକିରି ବି କହେସନ୍। ତ ପିଲେ, let A and B are two non-empty set. ଆମେ ଜାନିଛୁ A R B ଯୁଡ଼େ ନନ୍ ଏମ୍ପଟି ସେଟ୍, ତାର ଭିତରେ ଏଲିମେଣ୍ଟସ୍ ଥିବେ। ଯଦି ଆମେ କେତେବେଲେ ଗୁଟେ ରିଲେସନ୍କେ ଫଙ୍କସନ୍ ବୋଲି କହେମା? If a relation from A to B is said to be function if, condition କାଣା? କାଏଁ କଣ୍ଡିସନ୍ ସାଟିସ୍ଫାଏ କଲେ ହେବା? ଦେଖ, କହେଲା ଯେ for each a belongs to A, there exist b belongs to B. କାଁ ହେଲା? ସେ ରିଲେସନ୍ରେ ପ୍ରତ୍ୟେକ a element, ଯେନ୍ଟା କି ଆମର A ସେଟ୍ରେ ଯାଉଛେ, ଯଦି A ସେଟ୍ର a element ରହୁଛେ, ତେବେ ସେ ଫଙ୍କସନ୍ ବା ସେ ଅର୍ଡର ପେୟାରର b ଏଲିମେଣ୍ଟସଟା B ଭିତରେ ଯାଉଥିବାର କଥା, ପ୍ରତ୍ୟେକ a ର ଲାଗି ସେ ଆର ସେଟ୍ରେ b element ଥିବାର କଥା। କାଁ ହେଲା ଯେ ଆମର ସେ ଫଙ୍କସନ୍ରେ ଯେନ୍ ଅର୍ଡର ପେୟାର ବନା ହେଇଥିବା, ସେ ଅର୍ଡର ପେୟାରରେ ଆମେ ଜାନିଛୁ ସ୍ମଲ୍ a ଟା କାଣା? A ସେଟ୍ର, କ୍ୟାପିଟାଲ A ସେଟ୍ର, ସ୍ମଲ୍ b ଟା କ୍ୟାପିଟାଲ B ସେଟ୍ର। ତ ପ୍ରତ୍ୟେକ ସ୍ମଲ୍ a element, A ସେଟ୍ର ପ୍ରତ୍ୟେକ ଏଲିମେଣ୍ଟ ଲାଗି B ସେଟ୍ର ଗୁଟେ ଗୁଟେ ଏଲିମେଣ୍ଟ ଅର୍ଡର ପେୟାରରେ ଥିବାର କଥା, ତାହାକେ ଆମେ ଫଙ୍କସନ୍ ବୋଲି କହେମା। ବୁଝିହେଲା? ଯେ ସେ କହେଲା A ସେଟ୍ର ସବୁ ଏଲିମେଣ୍ଟର ଗୁଟେ ଗୁଟେ ଅର୍ଡର ପେୟାର ଥିବାର କଥା, ୟୁନିକ୍ ଅର୍ଡର ପେୟାର ଥିବାର କଥା ଆର ସେଟ୍ର। ଓକେ, ଦେଖ, ଗୁଟେ ଛୁଟିଆ ଏକ୍ଜାମ୍ପଲ୍ ଦେଇଛେ। ଦେଖ, ଇନେ ଯୁଡ଼େ ଡାଇଗ୍ରାମ ଦେଲା, କେନ୍ଟା ଫଙ୍କସନ୍ ହେବା, କେନ୍ଟା ଫଙ୍କସନ୍ ନାଇଁ ହେବେ। ଦେଖ, କହେଲା, ଭଲସେ ବୁଝମା। ଦେଖ, A ସେଟ୍ର, ଦେଖ, ଆମର A ସେଟ୍ରେ 1, 2, 3 ଅଛେ, B ସେଟ୍ରେ a, b, c ଅଛେ। ତ ଆମକୁ ଯେତେବେଲେ ତାକେ ଆମେ ଫଙ୍କସନ୍ କରି ଲେଖମା, ତ ଅର୍ଡର ପେୟାର କାଣା ହେବା? 1a, 2b, 3c ଅଛେ, 1a, 2b, 3c ଅଛେ, 1a, 2b ଆଉ 3c। ତ ଇଟା ଗୁଟେ ଫଙ୍କସନ୍ ହେଇପାରବା କି ନି ପିଲେ? 1a, 2b, 3c, ଇଟା ଗୁଟେ ଫଙ୍କସନ୍ ହେଇପାରବା କି ନି? ଅର୍ଡର ପେୟାର ଆମେ ଲେଖଲା ଏଦିକା, ତ ଇଟା ଗୁଟେ ଫଙ୍କସନ୍ ହେବା କି ନାଇଁ ହୁଏ? ଦେଖ, ଆମେ ଜାନିଛୁଁ, କହେଲା ଯେ ପ୍ରତ୍ୟେକ ଆମର ପହେଲା ସେଟ୍ର ସବୁ ଏଲିମେଣ୍ଟସର ଆର ସେଟ୍ର ଗୁଟେ ଗୁଟେ ଅର୍ଡର ପେୟାର ଥିବାର କଥା। ଦେଖ, 1ର ବି ଅଛେ a, 2ର ବି ଅଛେ b, 3ର ବି ଅଛେ c। ତ ଇଟା ଗୁଟେ ଫଙ୍କସନ୍ ହେଇପାରବା। କାଣା ହେଇପାରବା? ଫଙ୍କସନ୍ ହେଇପାରବା। ତାର ତ ସେ କହୁଛେ A ସେଟ୍ର ପ୍ରତ୍ୟେକ ଏଲିମେଣ୍ଟସର ଗୁଟେ ଗୁଟେ ଅର୍ଡର ପେୟାର ଆର ସେଟ୍ରେ ଥିବାର କଥା। ସେ କାଁ ହେଲା ଯେ A ସେଟ୍ର ଆମର ପ୍ରତ୍ୟେକ ଏଲିମେଣ୍ଟ, ଯେନ୍ଟା କି ସ୍ମଲ୍ a ଏଲିମେଣ୍ଟର B ସେଟ୍ର ସାଙ୍ଗେ ଗୁଟେ ଅର୍ଡର ପେୟାର ଥିବାର କଥା, ଯେନ୍ଟା କି small b belongs to B set ହଉଥିବାର କଥା। ବୁଝିପାରଲ? କାଁ ହେଲା ଯେ A ସେଟ୍ର ପ୍ରତ୍ୟେକ ଏଲିମେଣ୍ଟସର B ସେଟ୍ର ଗୁଟେ ଗୁଟେ ଅର୍ଡର ପେୟାର ଥିବାର କଥା। ଓକେ, ତ ଗୋଟେ ଫଙ୍କସନ୍ ହେବା। ସେକେଣ୍ଡ ଡାଇଗ୍ରାମ ଦେଖ, ବୁଝ, A ସେଟ୍ରେ ଦେଲା 1, 2, 3, B ସେଟ୍ରେ ଦେଲା a, b। ତ ଏଟାକେ ଗୋଟେ ଫଙ୍କସନ୍ ଲେଖି ପାରମା? ଦେଖ, ଏଟା ଗୋଟେ ଫଙ୍କସନ୍ ହେଇପାରବା କାଁ? ଦେଖ, 1a, ଦେଖ, 1ର a ସାଙ୍ଗେ ବି ଅଛେ, ଆଉ 2ର ବି a ସାଙ୍ଗେ ଅଛେ। ଦେଖ, 1a, 2a, ଆଉ ଗୋଟେ କାଣା? ଆଉ ଗୋଟେ ହେଲା 3b, ଆଉ ଗୋଟେ କାଣା? 3b, 1a, 2a, 3b। ତ ପିଲେ, ଇଟା ଗୋଟେ ଫଙ୍କସନ୍ ହେଇପାରବା କାଁ? ସେ ଆମର କଣ୍ଡିସନ୍ ସାଟିସ୍ଫାଏ ହଉଛେ କି ନି? କଣ୍ଡିସନ୍ କାଣା କହିଛେ ଯେ ଆମର ପହେଲା ସେଟ୍ର ସବୁ ଏଲିମେଣ୍ଟର ଗୁଟେ ଗୁଟେ ୟୁନିକ୍ ଅର୍ଡର ପେୟାର ଥିବାର କଥା। ତ ଦେଖ, 1ର a ର ହେଲା, 2ର ବି a ର ହେଲା, 3ର b ର ହେଲା। ତ ଆମର 1ର ବି ଅଛେ, 2ର ବି ଅଛେ, 3ର ବି ଅଛେ। ତ ଇଟା ବି ଗୁଟେ ଫଙ୍କସନ୍ ହେଇପାରବା, ଇଟା ବି ଗୁଟେ ଫଙ୍କସନ୍ ହେଇପାରବା। ବୁଝିପାରଲ ଫଙ୍କସନ୍ କାଁ ହେଲା? ଆମର କଣ୍ଡିସନ୍ ହିସାବରେ A ସେଟ୍ର ସବୁ ଏଲିମେଣ୍ଟର ଗୁଟେ ଗୁଟେ ଅର୍ଡର ପେୟାର ଆର ସେଟ୍ର ଅଛେ। କ୍ଲିୟର? 1ର ବି a ଅଛେ, 2ର ବି a ଅଛେ, 3ର ବି b ଅଛେ। ଓକେ, ଇଟା ଗୁଟେ ଫଙ୍କସନ୍ ହେଇପାରବା। ତାପରେ ଆଉ ଗୁଟେ କଣ୍ଡିସନ୍କେ ଯିମା। ଦେଖ, ସେକେଣ୍ଡ କଣ୍ଡିସନ୍ କାଣା କହିଛେ? ଯଦି ab ବିଲଙ୍ଗସ୍ ଟୁ F, ଯଦି ଆମର ab order ପେୟାରଟା ଫଙ୍କସନ୍ରେ ଅଛେ ଆଉ ac order ପେୟାରଟା ବି ଫଙ୍କସନ୍ରେ ଅଛେ, ତେବେ ଇନେ b ଆଉ c ସମାନ ହେଲେ ଯାଇକିରି ଫଙ୍କସନ୍ ହେଇପାରବା। ସେ କାମ ହେଲା ଯେ ab order pair ଫଙ୍କସନ୍ରେ ଅଛେ, ac order pair ଫଙ୍କସନ୍ରେ ଅଛେ। ଆମେ ଜାନିଛୁଁ ସ୍ମଲ୍ a ଟା କେନ୍ ସେଟ୍ର? ସ୍ମଲ୍ a ଟା ହଉଛେ A ସେଟ୍ର। ସ୍ମଲ୍ b ଟା କେନ୍ ସେଟ୍ର? ସ୍ମଲ୍ b ଟା ହଉଛେ B ସେଟ୍ର। ତ ଠିକ୍ ସେନ୍ତା ସ୍ମଲ୍ a ଟା A ସେଟ୍ର, ସ୍ମଲ୍ c ଟା B ସେଟ୍ର। ତ ସେ କହେବାର୍ ମାନେ ହେଲା ଯେ ଯଦି a b ସାଙ୍ଗେ ଅର୍ଡର ପେୟାର ହେଇଛେ ଆର୍ a c ସାଙ୍ଗେ ଅର୍ଡର ପେୟାର ହେଇଛେ, କେତେବେଲେ ଏଟା ହେଇପାରବା ପସିବଲ୍? ଯେତେବେଲେ b ଆଉ c ସମାନ ହେବେ। b ଆଉ c ଅଲଗା ଅଲଗା ହେଇଗଲେ ସେଟା ଫଙ୍କସନ୍ ନାଇଁ ହେଇପାରେ। b ଆଉ c ସମାନ ହେଲେ ଯାଇକିରି ସେଟା ଫଙ୍କସନ୍ ହେଇପାରବା। ଦେଖ, ଗୁଟେ ଆମେ ଡାଇଗ୍ରାମରେ ବୁଝମା, ବୁଝିପାରମା। ଦେଖ, ଦେଖ, ଏ ସେଟ୍‌ର କାଣା କାଣା ଅଛେ ଇନେ ଦେଖ, 1 ସାଙ୍ଗେ 5 ବି ଅଛେ, 6 ବି ଅଛେ। ତ 1 5 1 6 ହେଲା, ଯୁଡ଼େ ଅର୍ଡର ପେୟାର ହେଲା। ତାରପରେ ଦେଖ, 2 ସାଙ୍ଗେ 7 ଅଛେ, 2 7 ଗୁଟେ ହେଲା। ତାରପରେ ଦେଖ, ଆଉ ଗୁଟେ କାଣା, 3 ସାଙ୍ଗେ 8 ଅଛେ, 3 ସାଙ୍ଗେ ଅଛେ, 8 ଅଛେ। ତ ଇଟା ଗୁଟେ ଫଙ୍କସନ୍ ହେଇପାରବା କି ନାଇଁ ହେଇପାରେ? ଦେଖ, ଆମର କଣ୍ଡିସନ ହିସାବରେ ଏ ର ବି ଅର୍ଡର ପେୟାର ହେଲା 5, 2 ର ବି ଅର୍ଡର ପେୟାର ହେଲା, 3 ର ବି ଅର୍ଡର ପେୟାର ହେଲା, କିନ୍ତୁ 1 ର ଇନେ ଦେଖ ପିଲେ, 1 ର ଯୁଡ଼େ ବି ସେଟ୍‌ରେ ଯୁଡ଼େ ଏଲିମେଣ୍ଟ ରହିଗଲେ, 1 ସାଙ୍ଗେ 5 ବି ଅଛେ, 1 ସାଙ୍ଗେ 6 ବି ଅଛେ। ତ ସେ କାଣା କଣ୍ଡିସନ କହିଛେ ଯେ ଆମର ଏ ସେଟ୍‌ର ପ୍ରତ୍ୟେକ ଏଲିମେଣ୍ଟର ଅର୍ଡର ପେୟାର ଥିବାର କଥା, ଇନେ ଅଛେ, କିନ୍ତୁ ୟୁନିକ୍ ଅର୍ଡର ପେୟାର ଥିବାର କଥା। କାଣା ଥିବାର କଥା? Unique order pair. ତାହେଲେ ତ 1 ସାଙ୍ଗେ 5 ବି ରହିଗଲା ଆର୍ 1 ସାଙ୍ଗେ 6 ବି ରହିଗଲା, ସେଥିର୍ଲାଗି ଏଇଟା ଗୋଟେ ଫଙ୍କସନ୍ ନାଇଁ ହେଇପାରେ। ଏଇଟା ଗୋଟେ କାଣା ନାଇଁ ହେଇପାରେ? ଫଙ୍କସନ୍ ନାଇଁ ହେଇପାରେ। ଦେଖ, ସେ କଣ୍ଡିସନ ହିସାବରେ ତ ବି ଆଉ ସି ସମାନ ହେଲେ ଯାଇକିରି ଏ ର ବି ସାଙ୍ଗେ ବି ହେଇପାରବା, ଏ ର ସି ସାଙ୍ଗେ ବି ହେଇପାରବା, ଯଦି ବି ସି ସମାନ ହେଲେ ଯାଇକିରି। ଇନେ ତ ଜାଣିଛ, ବି ଆଉ ସି 5 ଆଉ 6 ଅଲଗା ଅଲଗାଟା, ତ 1 ସାଙ୍ଗେ 5 ବି ନାଇଁ ହେଇପାରେ, 1 ସାଙ୍ଗେ 6 ବି, ଦୁଇଟା ନାଇଁ ହେଇପାରେ। ଗୁଟେ ହେଇଥିଲେ ହେଇଥିତା, 1 5 ଖାଲି ହେଇଥିଲେ ହେଇଥିତା, 1 5 2 7 3 8 ହେଇଥିଲେ ଏଟା ଫଙ୍କସନ୍ ହେଇଥିତା, 1 6 ନାଇଁ ହେଇପାରେ। 1 5 1 6 ଦୁଇଟା ନାଇଁ ହେଇପାରେ, ଗୁଟେ ହେଇଥିଲେ ହେଇଥିତା। ବୁଝି ପାରଲ? ଏଟା କାଏଁ ଫଙ୍କସନ୍ ନାଇଁ ହେଲା? କାରଣ 1 ର ଇନେ 5 ବି ଅଛେ, ତାର ତ 1 ର ଯୁଡ଼େ ଦୁଇ ଜଣଙ୍କର ସାଙ୍ଗେ ଅର୍ଡର ପେୟାର ଅଛେ, 1 ର 5 ସାଙ୍ଗେ ବି 6 ସାଙ୍ଗେ ବି। ଆମକୁ କଣ୍ଡିସନ ହିସାବରେ ଯେ ଏ ସେଟ୍‌ର ପ୍ରତ୍ୟେକ ଏଲିମେଣ୍ଟର ଅର୍ଡର ପେୟାର ଆର ସେଟ୍‌ରେ ଥିବାର କଥା, କିନ୍ତୁ ପ୍ରତ୍ୟେକ ଏଲିମେଣ୍ଟର ଗୁଟେ ଗୁଟେ ୟୁନିକ୍ ଅର୍ଡର ପେୟାର ଥିବାର କଥା, ଗୁଟେ ଗୁଟେ ୟୁନିକ୍ ଅର୍ଡର ପେୟାର ଥିବାର କଥା। ତ ଏଟା କଣ୍ଡିସନ ସାଟିସ୍ଫାଏ ନାଇଁ କଲା, so it is not a function. ବୁଝିପାରଲ କି ନାଇଁ? ତାପରେ ଆଉ ଗୁଟେ ଏକ୍ଜାମ୍ପଲ୍ ଦେଇଛେ ଦେଖ ପିଲେ, ହେତାର ତଲେ ଆଉ ଗୁଟେ ଏକ୍ଜାମ୍ପଲ୍ ଦେଇଛେ ଦେଖ, ଆଉ ଗୁଟେ ଫଙ୍କସନ୍ ରିଲେସନଟେ ଦେଲା, ଏଟା ଫଙ୍କସନ୍ ହେଇପାରବା? ଦେଖ, 1 ର ସାଙ୍ଗେ 6 ଦେଲା ଗୁଟେ, 1 6 2 7 3 8, 1 6 2 7 3 8। ଏଟା ଗୁଟେ ଫଙ୍କସନ୍ ହେଇପାରବା, ଏଟା ଗୁଟେ ଫଙ୍କସନ୍ ହେଇପାରବା, ଆରାମସେ ହେଇପାରବା। ତ 1 ର ବି ଅଛେ 6, 2 ର ବି ଅଛେ, ଆଉ 3 ର ବି ଅଛେ, ଆର୍ ସମସ୍ତଙ୍କର ଗୁଟେ ଗୁଟେ ବି ସେଟ୍‌ର ଅର୍ଡର ପେୟାର ଅଛେ, ବୁଝିହେଲା? ତ 1 ର ବି 6, 2 ର ବି 7, 3 ର ବି 8, 1 ର ଡବଲ ଇନେ ନାଇଁନ, ସୋ ଏଟା ଗୁଟେ ଫଙ୍କସନ୍ ହେଇପାରବା। ଇନେ କାଁ ହଉଥିଲା, ତାର ଉପରି ଏକ୍ଜାମ୍ପଲ୍‌ରେ 1 ର ଦୁଇଟା ରହିଯାଉଥିଲା, ସେଥିର୍ଲାଗି ଅର୍ଡର ପେୟାର ନାଇଁ ହଉଥାଏ, 1 ର 5 ବି ରହିଯାଉଥିଲା, 1 ର 6 ବି ରହିଯାଉଥିଲା, ସେଥିର୍ଲାଗି ଗୁଟେ ଫଙ୍କସନ୍ ନାଇଁ ହଉଥାଏ ପହେଲାଟା, ବୁଝିହେଲା? ଓକେ। ତାପରେ ଦେଖ, ନୋଟ୍ସ ଲେଖିଛେ, ଯୁଡ଼େ ପଏଣ୍ଟ ନିଜେ ଲେଖିଛେ, ଦେଖ, ବୁଝମା। ଦେଖ, ଯେନ୍ଟା ଅଲରେଡ଼ି ଆମେ ପଢ଼ି ସାରିଛୁଁ, A non-empty subset of A cross B। ଆମେ ଏ କ୍ରସ୍ ବି ସେଟ୍ କାଢ଼ିଥିବା, ସେନୁ ଆମେ ଗୁଟେ ସବସେଟ୍ ନେଇକିରି ବନାମା। ଏ କ୍ରସ୍ ବି ସେଟ୍‌ର ହିଁ ସବସେଟ୍ ମାନକୁ ହିଁ ରିଲେସନ୍ କୁହାହେସି, ରିଲେସନ୍ ମାନେ। ତ ଏ କ୍ରସ୍ ବି ର any non-empty subset is a function ହେଇପାରବା କେତେବେଲେ? If each element of A appears in some order pair in F. ତ କାଁ ବେଲା ଯେ ଏ ସେଟ୍‌ର ପ୍ରତ୍ୟେକ ଏଲିମେଣ୍ଟ, ଆମର ଏ ସେଟ୍‌ର ପ୍ରତ୍ୟେକ ଏଲିମେଣ୍ଟର ଆର ସେଟ୍ ସାଙ୍ଗେ ଅର୍ଡର ପେୟାର ଥିବାର କଥା। ତାର ତ ଏ ସେଟ୍‌ର ସବୁ ଏଲିମେଣ୍ଟର ଅର୍ଡର ପେୟାର ଥିବାର କଥା ଆର ସେଟ୍‌ର ସାଙ୍ଗେ, and no two order pair in F have the same first element. ଆର୍ କୌଣସି ବି ଅର୍ଡର ପେୟାରର ଫାର୍ଷ୍ଟ ଏଲିମେଣ୍ଟଟା ସମାନ ନାଇଁ ଥିବାର କଥା। ସବୁ ଅର୍ଡର ପେୟାରରେ ଫାର୍ଷ୍ଟ ଏଲିମେଣ୍ଟ ମାନେ ଅଲଗା ଅଲଗା ହେଇଥିବେ। ତାର ଅର୍ଥ ସେ କହିଲା ଯେ ଏ ସେଟ୍‌ର ପ୍ରତ୍ୟେକ ଏଲିମେଣ୍ଟର ଗୁଟେ ଗୁଟେ ଅର୍ଡର ପେୟାର ଆର ସେଟ୍‌ରେ ଥିବାର କଥା। ମନେକର 1 2 3 ଅଛେ, ଆର୍ ସେନେ ଯଦି ଏ ବି ବି ଅଛେ, ଓକେ, ଏ ବି ଆଉ ସି ଅଛେ, ତ 1 ର ଏ, 2 ର ବି, 3 ର ସି। ତାର ତ 1 ର ବି ଥିବା, 2 ର ବି ଥିବା, 3 ର ବି ଥିବା, ସମସ୍ତଙ୍କର ଅର୍ଡର ପେୟାର ଗୁଟେ ଗୁଟେ ଆର ସେଟ୍‌ରେ ଥିବାର କଥା। କାହାରିଟା ଡବଲ ନାଇଁ ଥିବାର କଥା, କାହାରିଟା ଡବଲ ନାଇଁ ଥିବାର କଥା। ଏଟା ଫଙ୍କସନ୍ ହେଇପାରବା। ତାର ତ ଏ ସେଟ୍‌ର ପ୍ରତ୍ୟେକ ଏଲିମେଣ୍ଟର ଅର୍ଡର ପେୟାର ଥିବା ବି ସେଟ୍ ସାଙ୍ଗେ, ୟୁନିକ୍ ଅର୍ଡର ପେୟାର, ଆଉ ଏ ସେଟ୍‌ର କୌଣସି ବି ଏଲିମେଣ୍ଟର ଯୁଡ଼େ ଏଲିମେଣ୍ଟ ସାଙ୍ଗେ, ବି ସେଟ୍‌ର ଯୁଡ଼େ ଏଲିମେଣ୍ଟ ସାଙ୍ଗେ ଅର୍ଡର ପେୟାର ନାଇଁ ଥିବାର କଥା। ଓକେ। ଆଉ ଗୋଟେ ପଏଣ୍ଟ ତାକୁ ବୁଝ। A subset of A cross B is a function from A to B if corresponding to each elements in A there exist a unique order pair in B. ସେ ସେଇ କଥାକେ କହିଲା ଯେ ଏ ସେଟ୍‌ର ପ୍ରତ୍ୟେକ ଏଲିମେଣ୍ଟର ବି ସେଟ୍‌ରେ order pair, unique order pair ଥିବାର କଥା। ଏ ର ପ୍ରତ୍ୟେକ ଏଲିମେଣ୍ଟର ଅର୍ଡର ପେୟାର ବି ସେଟ୍‌ରେ ରହେବା, ସେଇ କଥାକେ କହୁଛେ। ଦେଖ, ଏ ସେଟ୍‌ର ପ୍ରତ୍ୟେକ ଅର୍ଡର ପେୟାର, ମନେକର 1 2 3 ଅଛେ, ମନେକର ସପୋଜ ଏ ବି ଅଛେ ବି ସେଟ୍‌ରେ, 1 ର ବି ଏ ରହେଲା, 2 ର ବି ଏ ରହେଲା, 3 ର ବି ବି ରହେଲା, ତ ଏଇଟା ବି ଗୋଟେ ଫଙ୍କସନ୍ ହେଇପାରବା ପିଲେ, ଏଇଟା ବି ଗୋଟେ ଫଙ୍କସନ୍ ହେଇପାରବା। ଦେଖ, 1 ର ବି ରହେଲା, 2 ର ବି ରହେଲା, 3 ର ବି ରହେଲା, ସମସ୍ତଙ୍କର ଅର୍ଡର ପେୟାର ବି ସେଟ୍‌ରେ ରହେଲା, ଆଉ କୌଣସି ବି ଏଲିମେଣ୍ଟର ବି ସେଟ୍‌ରୁ ଯୁଡ଼େ ଏଲିମେଣ୍ଟ ସାଙ୍ଗେ ଅର୍ଡର ପେୟାର ନାଇଁନ। ଦେଖ, 1 ର ଏ ସାଙ୍ଗେ ଅଛେ, 2 ର ଏ ସାଙ୍ଗେ, ଏଇଟା ହେଇପାରବା, କିନ୍ତୁ 1 ର ଯଦି ଏ ସାଙ୍ଗେ ବି ଥିତା, ବି ସାଙ୍ଗେ ବି ଥିତା, ସେଟା ନାଇଁ ହେଇପାରତା। ଓକେ, କ୍ଲିୟର? ତାପରେ ଦେଖ, ଆଉ କିଛିଟା ଏକ୍ଜାମ୍ପଲ୍ ଦେଇକିରି ବୁଝମା। ଦେଖ, ଏକ୍ଜାମ୍ପଲ୍ 1 ଦେଲା। ଦେଖ, ଗୋଟେ ଏକ୍ଜାମ୍ପଲ୍‌ଟେ ଦେଲା, ଏ ସେଟ୍ ହେଲା 1 2 3, ବି ସେଟ୍ ହେଲା 2 3 4। ଏ ସେଟ୍ ବି ସେଟ୍ ଦେଲା ଆମକୁ। Which of the following subset of A cross B defines a function from A to B or not? କେନ୍ଟା ଗୋଟେ ଫଙ୍କସନ୍ ହେଇପାରବା, କେନ୍ଟା ଗୋଟେ ଫଙ୍କସନ୍ ନାଇଁ ହେଇପାରେ ବୋଲିଛେ। ଦେଖ, ଏ ସେଟ୍‌ରେ ଲେଖଲା, ଦେଖ, 1 2 3, ବି ସେଟ୍‌ରେ ଲେଖଲା 2 3 4। ଠିକ୍ ଅଛେ, ଡାୟାଗ୍ରାମ ଭଲ୍ କାଟିଛେ। ଗୋଟେ ଫଙ୍କସନ୍ ଦେଲା 1 2, 2 3, 3 4। ତ 1 ରୁ 2 କେ ନେଲା, 2 ଟୁ 3 କେ ନେଲା, 3 ଟୁ 4 କେ ନେଲା। ଓକେ, ତ ଏଟା ଗୋଟେ ଫଙ୍କସନ୍ ହେଇପାରବା, ହେଇପାରବା। ଆମର କଣ୍ଡିସନ୍ କାଣା କହୁଛେ? ଏ ସେଟ୍ର ପ୍ରତ୍ୟେକ ଏଲିମେଣ୍ଟର, 1ର ବି, 2ର ବି, 3ର ବି ଅର୍ଡର ପେୟାର ଆର ସେଟ୍ର, ବି ସେଟ୍ରେ ଅଛନ୍, ଆର୍ ସବୁ ଦେଖ ୟୁନିକ୍ ଅର୍ଡର ପେୟାର ମାନେ। ତାର ତ ଏ ସେଟ୍ର କୌଣସି ବି ଏଲିମେଣ୍ଟର ବି ସେଟ୍ରେ ଯୁଡ଼େ ଏଲିମେଣ୍ଟ ସହିତ ଅର୍ଡର ପେୟାର ନାଇଁନ। ତ ଏଇଟା ଗୋଟେ ଫଙ୍କସନ୍ ହେଇପାରବା। ତାପରେ ଦେଖ, 2 ନମ୍ବର ଏକ୍ଜାମ୍ପଲ୍କେ ଦେଖ। ଦେଖ, ଆଉ ଗୋଟେ ଫଙ୍କସନ୍ ଦେଲା 1 2 1 3 2 3 3 4। ଦେଖ, 1 2 ଗୁଟେ ଦେଲା, 1 3 ଗୁଟେ ଦେଲା, 2 3 ଗୁଟେ ଦେଲା, ଆଉ 2 3 4 ଗୁଟେ ଦେବା। ଏଇଟା ଫଙ୍କସନ୍ ହେଇପାରବା ପିଲେ? ଏଇଟା ଫଙ୍କସନ୍ ନାଇଁ ହେଇପାରେ। କାଁ ହେଲା ଯେ ଦେଖ, ଏଇନେ 1ର 2 ସାଙ୍ଗେ ବି ରହେଲା, 3 ସାଙ୍ଗେ ବି ରହେଲା। ତାର ତ 1 2 3ର ସମସ୍ତଙ୍କର ଅର୍ଡର ପେୟାର ମାନେ ଅଛେ, କିନ୍ତୁ ୟୁନିକ୍ ଅର୍ଡର ପେୟାର ନାଇଁନ। 1ର 2 ସାଙ୍ଗେ, 1ର 3 ସାଙ୍ଗେ, 1ର 2 ସାଙ୍ଗେ, 1ର 3 ସାଙ୍ଗେ ହେଇଗଲା, ତ ଏଇଟା ଗୋଟେ ଫଙ୍କସନ୍ ନାଇଁ ହେଇପାରଲା। ତାର ତ ବି ସେଟ୍ର ଯୁଡ଼େ ଏଲିମେଣ୍ଟ ଏ ସେଟ୍ର 1 ସହିତ ରହିଲେ ନା, ତ ଏଇଟା ନାଇଁ ହେଇପାରେ ଅର୍ଡର ପେୟାର। ତାର ତ ଏ ସେଟ୍ର ସବୁ ଏଲିମେଣ୍ଟ ଅର୍ଡର ପେୟାର ବି ସେଟ୍ରେ ହେବା, କିନ୍ତୁ କୌଣସି ବି ଏ ସେଟ୍ର ଏଲିମେଣ୍ଟ ବି ସେଟ୍ର ଯୁଡ଼େ ଏଲିମେଣ୍ଟ ସହିତ ଅର୍ଡର ପେୟାର ବନେଇ ନାଇଁ ପାରେ। ଓକେ, ତ ଏଇଟା ଫଙ୍କସନ୍ ନାଇଁ ହେଇପାରେ। ଆଉ ଗୋଟେ ଛୋଟିଆ ଏକ୍ଜାମ୍ପଲ୍ ଦେଖ, 1 3 2 4। ଦେଖ, ଆଉ ଗୋଟେ ଏକ୍ଜାମ୍ପଲ୍ ଦେଲା, 1 2 3 ବନାଲା, 1ର 3 ସାଙ୍ଗେ, 2ର 4 ସାଙ୍ଗେ। ଏଇଟା ଗୋଟେ ଫଙ୍କସନ୍ ହେଇପାରବା ପିଲେ? ଏଇଟା ବି ଫଙ୍କସନ୍ ହେଇପାରେ। କାଁ ହେଲେ ଫଙ୍କସନ୍ ହେଇପାରେ? କାରଣ ହେଲା ଆମକୁ ଫାର୍ଷ୍ଟ କଣ୍ଡିସନ୍ କାଣା ଯେ ଏ ସେଟ୍ର ସବୁ ଏଲିମେଣ୍ଟର ଅର୍ଡର ପେୟାର ଥିବାର କଥା। ତ 3ର ପିଲେ ଅର୍ଡର ପେୟାର ଅଛି ବି ସେଟ୍ରେ? ନାଇଁ ନ। ତ ଇନୁ ଏଇଟା ସାଟିସ୍ଫାଏ ନାଇଁ ହେଇପାରଲା, ସୋ ଏଇଟା it is not a function। ବୁଝିପାରଲ? ଏ ର ପ୍ରତ୍ୟେକ ଏଲିମେଣ୍ଟର ଅର୍ଡର ପେୟାର ଥିବାର କଥା ଏ ସେଟ୍ର। 2 ନମ୍ବର କଣ୍ଡିସନ୍ କାଣା? 2 ନମ୍ବର କଣ୍ଡିସନ୍ ହେଲା ଏ ର କୌଣସି ବି ଏଲିମେଣ୍ଟ ବି ର ଯୁଡ଼େ ଏଲିମେଣ୍ଟ ସହିତ ଅର୍ଡର ପେୟାର ନାଇଁ ହେଇଥିବାର କଥା। ହେଲା, ଇ ଦୁଇ କଣ୍ଡିସନ୍ ହେଲେ ଯାଇକିରି ଫଙ୍କସନ୍ ହେଇପାରବା। ତ ଏଇଟା ଫଙ୍କସନ୍ ନୁହେଁ ସେ। ଓକେ, ତାପରେ ଆଉ ଗୋଟେ ଦେଖ, 4 ନମ୍ବର ଏକ୍ଜାମ୍ପଲ୍ ଦେଖ। ଏ ସେଟ୍ ଦେଲା 1 2 3, ବି ସେଟ୍ ଦେଲା 2 3 4। ତ ଦେଖ, 1 4 2 4 3 4 2 3 ଗୋଟେ ଫଙ୍କସନ୍ଟେ ହେଇପାରବା କେଁ, ଦେଖ ଆମେ ଚେକ୍ କର୍ମା, ଇ ରିଲେସନ୍ଟା ଫଙ୍କସନ୍ ହେଇପାରବା କେଁ। ଦେଖ, 1 4 ଦେଲା, ହେଲା, 1 4 ଦେଲା, ତାପରେ 2 4 ଦେଲା, 1 4 2 4 ହେଲା, 3 4 2 3, ତାପରେ 3ର 4କେ ବି 3 4 ଗୁଟେ ଆଉ 2 3 ଗୁଟେ, ଦେଖ, 2 3 ଗୁଟେ। ତ ପିଲେ ଦେଖ, ଏଇନେ ଏଟାକେ ଚେକ୍ କର ଯେ 1ର 4 ସାଙ୍ଗେ ରହେଲା, 1ର 4 ସାଙ୍ଗେ ରହେଲା, ଆଉ ଗୋଟେ 3ର 4 ସାଙ୍ଗେ ରହେଲା, ଏଟା ବି ଜାନଲା। କିନ୍ତୁ ଦେଖ, 2 4 2 3, ଦେଖ, 2ର 4 ସାଙ୍ଗେ ବି ରହେଲା, 2ର 3 ସାଙ୍ଗେ ବି ରହେଲା। ଦେଖ, 2ର 3 ସାଙ୍ଗେ ବି ଅଛେ, 2ର 4 ସାଙ୍ଗେ ବି ଅଛେ। ତ ଏଟା ଆମର କଣ୍ଡିସନ୍ ସାଟିସ୍ଫାଏ ନାଇଁ କରି ପାରଲା। ଏ ର ପ୍ରତ୍ୟେକ ଏଲିମେଣ୍ଟ ଅର୍ଡର ପେୟାର ଅଛେ, ଠିକ୍ ଅଛେ, କିନ୍ତୁ ୟୁନିକ୍ ଅର୍ଡର ପେୟାର ନାଇନ। ଦେଖ, 1ର ଯେନ୍ତା 4 ସାଙ୍ଗେ ରହେଲା, 3ର ଯେନ୍ତା 4 ସାଙ୍ଗେ ରହେଲା, କିନ୍ତୁ 2ର 3 ସାଙ୍ଗେ ବି ରହିଗଲା, 4 ସାଙ୍ଗେ ବି ରହିଗଲା। ସୋ 2ର ଯୁଡ଼େ ଏଲିମେଣ୍ଟ ସହିତ ଅର୍ଡର ପେୟାର ହେଇଗଲା। ମୁଇଁ କାଁ ବୋଲିଥିଲି ଯେ ଏ ସେଟ୍ର ପ୍ରତ୍ୟେକ ଏଲିମେଣ୍ଟର ଅର୍ଡର ପେୟାର ବି ସେଟ୍ରେ ଥିବାର କଥା, ବଟ୍ ୟୁନିକ୍ ଥିବାର କଥା। 2ର ବି ସେଟ୍ର କୌଣସି ବି ଯୁଡ଼େ ଏଲିମେଣ୍ଟ ସହିତ ଏ ସେଟ୍ର ଗୁଟେ ଏଲିମେଣ୍ଟ ଅର୍ଡର ପେୟାର ନାଇଁ ହେଇଥିବାର କଥା। ତ ଏଟା ନାଇଁ ହେଇପାରେ, ଏଟା ବି ଫଙ୍କସନ୍ ନାଇଁ ହେଇପାରେ। ବୁଝିପାରଲ? ଆଉ ଗୋଟେ ଦେଖ, ଆଉ ଗୋଟେ ଏକ୍ଜାମ୍ପଲ୍ ଆଡ଼କେ ଯିମା। ଦେଖ, ଆଉ ଗୋଟେ ଏକ୍ଜାମ୍ପଲ୍ ଦେଲା। ଦେଖ, ଇନେ ଗୋଟେ ଦେଲା, ଦେଖ, 1 2 2 2 3 3। ଦେଖ, 1ର 2, ଓକେ, 2ର 2, ଆଉ ଗୋଟେ 3ର 3। ତ ଏଇଟା ଗୋଟେ ଫଙ୍କସନ୍ ହେଇପାରବା ପିଲେ? କାଁ ହେଲେ ଫଙ୍କସନ୍ ହେଇପାରବା ମତେ କହ ଯେ 1ର ବି 2 ଅଛେ, 2ର ବି 2 ଅଛେ, 3ର 3 ଅଛେ। ତ ମୁଇଁ କଣ୍ଡିସନ୍ ସାଟିସ୍ଫାଏ ହେଲା କି? ଦେଖ, ଏ ସେଟ୍ର ପ୍ରତ୍ୟେକ ଏଲିମେଣ୍ଟ ଅର୍ଡର ପେୟାର ବି ସେଟ୍ରେ ଅଛନ୍, 1ର ବି 2 ଅଛେ, 2ର 2 ଅଛେ, 3ର 3 ଅଛେ। 2 ନମ୍ବର କଣ୍ଡିସନ୍ କାଣା? ପ୍ରତ୍ୟେକର ୟୁନିକ୍ ଅର୍ଡର ପେୟାର ଥିବା କଥା। 1ର ବି 2 ହେଲା, 2ର ବି 2 ହେଲା, ତାର ତ ଏ ସେଟ୍ର କୌଣସି ବି ଏନ୍ତା ଏଲିମେଣ୍ଟ ନାଇନ ଯେନ୍ ମାନେ କି ବି ସେଟ୍ର ଯୁଡ଼େ ଏଲିମେଣ୍ଟ ସହିତ ଅର୍ଡର ପେୟାର କରିଥିବା। ତ ହେନ୍ତା ନାଇନ, ତ ଏଇଟା ହେଇପାରବା ଗୋଟେ ଫଙ୍କସନ୍। ତାର ତ ଏ ସେଟ୍ର କୌଣସି ବି ଏଲିମେଣ୍ଟ ବି ସେଟ୍ର ଯୁଡ଼େ ଏଲିମେଣ୍ଟ ସହିତ ଅର୍ଡର ପେୟାର ନାଇଁ କରିଥିବାର କଥା, ଧ୍ୟାନ ରଖିଥିବ, ହେଲା। ତ ସେଟା ଫଙ୍କସନ୍ ନାଇଁ ହେଇପାରେ ଯଦି ହେନ୍ତା ହେଲା। ତ ଏଇଟା ଗୋଟେ ଫଙ୍କସନ୍ ହେଇପାରବା, କାରଣ ଏନେ 1ର ବି 2 ଅଛେ, 2ର ବି 2 ଅଛେ। ଓକେ, ବୁଝିହେଲା? ତ ଏଇଟା ଗୋଟେ ଫଙ୍କସନ୍ ହେଇପାରବା। କ୍ଲିୟର? ତାପରେ ଦେଖ, ପିଲେ ଦେଖ, ଇମେଜ୍ ପ୍ରି ଇମେଜ୍ କାଣା ରେ ପିଲେ? ଇମେଜ୍ ଆଉ ପ୍ରି ଇମେଜ୍ କାଣା, ଦେଖ ଭଲସେ ବୁଝ। ଯଦି ଗୁଟେ, if an element a belongs to A, ଯଦି ଏ ସେଟ୍ର ଗୁଟେ ଏଲିମେଣ୍ଟ ସ୍ମଲ୍ ଏ ହେଲା, is associated to element b belongs to B, ଯଦି ଏ ସେଟ୍ର ସ୍ମଲ୍ ଏ ଏଲିମେଣ୍ଟ ବି ସେଟ୍ର ସ୍ମଲ୍ ବି ଏଲିମେଣ୍ଟ ସହିତ ଅର୍ଡର ପେୟାର କରୁଛେ, we can ସେ, ଆମେ ବି କେ ଇମେଜ୍ ବୋଲି କହେମା। ତାର ତ ବି ସେଟ୍ର ଏଲିମେଣ୍ଟ ମାନଙ୍କୁ ଇମେଜ୍ ବୋଲି କହେମା। କାହାକେ? ବି ସେଟ୍ର ଏଲିମେଣ୍ଟ ମାନଙ୍କୁ ଇମେଜ୍ ବୋଲି କହେମା ଅଣ୍ଡର ଫଙ୍କସନ୍ରେ, ଏଣ୍ଡ ଏଟାକେ କହେମା ପ୍ରି ଇମେଜ୍ ବୋଲି କହେମା। ଏଟା କାଣା? ପ୍ରି ଇମେଜ୍ ଅଫ୍ ବି ବୋଲି କହେମା ଅଣ୍ଡର ଫଙ୍କସନ୍। ତ ଇମେଜ୍ ପ୍ରି ଇମେଜ୍ ବୁଝିହେଲା? ଇମେଜ୍ କାହାକେ କହେମା? ବି ସେଟ୍ର ଏଲିମେଣ୍ଟ ମାନଙ୍କୁ ଆମେ ଇମେଜ୍ ବୋଲି କହେମା। କାଁ ବୋଲି କହେମା? ବି ସେଟ୍ର ଏଲିମେଣ୍ଟ ମାନଙ୍କୁ ଆମେ ଇମେଜ୍ ବୋଲି କହେମା, ସେ ଅର୍ଡର ପେୟାର ଏଲିମେଣ୍ଟକେ। ଏ ସେଟ୍ରଟା ପ୍ରି ଇମେଜ୍ ବୋଲି କହେମା। କାଁ ବୋଲି କହେମା? ପ୍ରି ଇମେଜ୍ ବୋଲି କହେମା। ବୁଝିହେଲା? ଦେଖ, ଇନେ ଗୁଟେ ଏକ୍ଜାମ୍ପଲ୍ ଦେଇଛେ। ଦେଖ, ଏ ସେଟ୍ରେ ଦେଲା 1 2 3 4, ବି ସେଟ୍ରେ ଦେଲା 3 4 5 6। ଦେଖ, ଗୁଟେ ଫଙ୍କସନ୍ ଲିଖିଛେ, ଦେଖ, 1 4 2 3 ଲିଖିଛେ, 1 4 2 3, ତାପରେ 3 6 4 5। ଦେଖ, 3 6 4 5 ଲେଖଲା, ଏଟା ଗୁଟେ ଫଙ୍କସନ୍ ହେଲା। ତ ବର୍ତ୍ତମାନ ଦେଖ, କାହାକେ ଆମେ ପହଲା ଅର୍ଡର ପେୟାର କଥା ଚିନ୍ତା କରୁ। ମନେକର 1 4 ବାଲା ଅର୍ଡର ପେୟାର କଥା ଚିନ୍ତା କରୁ, 1 4 ବାଲା ଅର୍ଡର ପେୟାର କଥା ଚିନ୍ତା କରୁ। ତ ଏନେ 4କେ କାଁ ବୋଲି କହେମା? ବି ସେଟ୍ର 4କେ କହେମା ଇମେଜ୍ ଅଫ୍ କାଣା? ପ୍ରି ଇମେଜ୍ ହେଲା 1। ଓକେ, ତ କିଏ image? 4 is the image of 1। ତ 4ଟା ହଉଛେ ଇମେଜ୍ ଆଏ, 1ଟା ହଉଛେ କାଣା? ପ୍ରି ଇମେଜ୍ ଆଏ। 1ଟା କାଣା? 1ଟା ହଉଛେ ପ୍ରି ଇମେଜ୍ ଆଏ, 4ଟା ହଉଛେ ଇମେଜ୍ ଆଏ। 4ଟା ହଉଛେ କାଣା? ଇମେଜ୍ ଆଏ। ବୁଝିହେଲା? ତ 4 is the image of 1। ଠିକ୍ ସେନ୍ତା 3 is the image of 2 ହେବା। ଓକେ, ତାରପରେ 5 is the image of, 5 is the image of 4 ହେବା। ତାରପରେ କାଣା? 6 is the image of 3 ହେବା। ବୁଝିହେଲା? ଇମେଜ୍ କାହେ କହେମା? B ସେଟ୍ର ଏଲିମେଣ୍ଟ ମାନକୁ ଇମେଜ୍ ବୋଲି କହେମା, A ସେଟ୍ର ଏଲିମେଣ୍ଟ ମାନକୁ ପ୍ରି ଇମେଜ୍ ବୋଲି କହେମା। ଦେଖ, ଏନେ କହେଲା 1ଟା ହଉଛେ ପ୍ରି ଇମେଜ୍ A ସେଟ୍ର ଏଲିମେଣ୍ଟ, 4ଟା ହଉଛେ ଇମେଜ୍ B ସେଟ୍ର ଏଲିମେଣ୍ଟ। ଓକେ, ଲେଖିଦିଏ, 1 is the pre image of 4, 2 is the pre image of 3। ଠିକ୍ ଅଛେ, ଲେଖିଦେଇଛେ। ତାପରେ ଦେଖ, ଆଉ ଗୁଟେ ଛୁଟିଆ ଏକ୍ଜାମ୍ପଲ୍ ନେଇକିରି କର୍ମା। ଦେଖ, ଏକ୍ଜାମ୍ପଲ୍ଟେ ନେଇକିରି ବୁଝମା। ଦେଖ, ଗୁଟେ ଫଙ୍କସନ୍ଟେ ଫ୍ରମ୍ A two B ଅଛେ, ଗୁଟେ ଫଙ୍କସନ୍ଟେ ଅଛେ from A to B, then the set A is called domain of। ତ ପିଲେ, ଆମେ ଡୋମେନ୍ କାଣା, ରେଞ୍ଜ କାଣା, କୋଡୋମେନ୍ କାଣା ଟିକେ ଭଲସେ ବୁଝମା। ଡୋମେନ୍, ରେଞ୍ଜ ଆଉ କୋଡୋମେନ୍ ଟିକେ ଏଟା ବୁଝମା। ଏଟା ରିଲେସନ୍ରେ ବି ଆମେ ପଢ଼ିଥିଲା। ଡୋମେନ୍ କାଣା, ରେଞ୍ଜ କାଣା, କୋଡୋମେନ୍ କାଣା, ଏଟା ମାନେ ଟିକେ ଆମର ଫଙ୍କସନ୍ରେ ବୁଝମା। ଫଙ୍କସନ୍ରେ ଡୋମେନ୍, ରେଞ୍ଜ ଆଉ କୋଡୋମେନ୍ କାଣା ଯେ ଟିକେ ଡିସ୍କସ୍ କର୍ମା। ଦେଖ, ତ a function is from A to B, then the set A is known as domain। ମନେ ରଖିଥ, ଡୋମେନ୍ କିଏ ହେବା ସବୁବେଲେ? ଡୋମେନ୍ଟା ସବୁବେଲେ ସେଟ୍ A ହେବା। ଗୁଟେ ଫଙ୍କସନ୍ରେ ଆମର A ସେଟ୍ଟା ହେବା ଡୋମେନ୍। A ସେଟ୍ଟା କାଣା ହେବା ସବୁବେଲେ? A ସେଟ୍ଟା ହେବା କାଣା ରେ ପିଲେ? A ସେଟ୍ଟା ହେବା ଡୋମେନ୍। A set କାଣା ହେବା? A ସେଟ୍ଟା ହେବା ଡୋମେନ୍। କ୍ଲିୟର? ଦେଖ, ଗୁଟେ ଫଙ୍କସନ୍ଟେ ଲିଖିଛେ। ଦେଖ, A ସେଟ୍ରେ ଲେଖଲା 1 2 3, B ସେଟ୍ରେ ଲେଖଲା 4 5 6। ତ ଗୁଟେ ରିଲେସନ୍ଟେ ଲିଖିଛେ, 1 4, ଓକେ, 2 5 3 6 ଲିଖିଛେ। 1 4 2 5 ଲିଖିଛେ, ଆଉ ଗୁଟେ 3 6 ଲିଖିଛେ। 1 4 2 5 3 6 ନେଇ ଗୁଟେ ରିଲେସନ୍ଟେ ଲିଖିଛେ। ଏଟା ଗୁଟେ ଫଙ୍କସନ୍ ହେଇପାରବା କି ନି ପିଲେ? ଫଙ୍କସନ୍ କଣ୍ଡିସନ୍ ସାଟିସ୍ଫାଏ ହଉଛେ କି? ଦେଖ, 1 2 3, ତିନି ଜଣଙ୍କର ଏଲିମେଣ୍ଟ ଆମର B ସେଟ୍ର ଅର୍ଡର ପେୟାର ଅଛନ୍, 1ର 4, 2ର 5, 3ର 6। ଆର୍ ଏନ୍ତା କୌଣସି A ସେଟ୍ର ଏଲିମେଣ୍ଟ ନାଇନ ଯାର୍ କି ଯୁଡ଼େ ଅର୍ଡର ପେୟାର B ସେଟ୍ର ହେଇଥିବା। ତ ହେନ୍ତା କୌଣସି ନାଇନ। ସେକେଣ୍ଡ କଣ୍ଡିସନ୍ ବି ସାଟିସ୍ଫାଏ କରୁଛେ, ସମକରି ଗୁଟେ ଗୁଟେ ଅଛନ୍। ଓକେ। ତ ପିଲେ, ଇନେ ଏଟା ଗୁଟେ ଫଙ୍କସନ୍ ହେଇପାରିଲା। ପହଲା ଆଗୁ ଚେକ୍ କଲା ଆମେ ଫଙ୍କସନ୍ ହେବା କି ନି। ପହଲା କାଣା ଚେକ୍ କଲା? ପହଲା ଏଟା ଫଙ୍କସନ୍ ହେଲା କି ନି ଚେକ୍ କଲା। ଫଙ୍କସନ୍ ହେଲା। ତାରପରେ ଡୋମେନ୍ କାଣା ହେବା? ଡୋମେନ୍ଟା ହଉଛେ A set ହେବା। A ସେଟ୍ଟା କାଣା? 1 2 3। ଏଟା ହେଲା ଡୋମେନ୍। 1 2 3 କାଣା ରେ? ଏଟା ହଉଛେ ଡୋମେନ୍। ଡୋମେନ୍ଟା ହେବା ସବୁବେଲେ A set domain ହେବା। ତାପରେ ଦେଖ, B ସେଟ୍କେ କୋଡୋମେନ୍ ବୋଲସନ୍ ପିଲେ। B ସେଟ୍କେ କାଣା ବୋଲସନ୍? B ସେଟ୍କେ କୋଡୋମେନ୍ ବୋଲସନ୍। ମନେ ରଖିଥ, A ସେଟ୍କେ ଡୋମେନ୍ ବଏଲେ B ସେଟ୍କେ କୋଡୋମେନ୍ ବୋଲସନ୍। ତ ଆମର set B is known as codomain। Set B ଟା କାଣା ରେ ପିଲେ? ସେଟ୍ B ଟା ହଉଛେ କୋଡୋମେନ୍ ଏ ଫଙ୍କସନ୍। ତ ଆମର B set କାଣା? 4 5 6 ଅଛେ ଇନେ, ତ ହେଇଯିବା ଆମର କାଣା? କୋଡୋମେନ୍। ବୁଝିପାରିଲ? 1 2 3 ହେଇଗଲା ଆମର କାଣା? ଡୋମେନ୍, A set, ଆର୍ 4 5 6 ହେଇଗଲା ଆମର B set କୋଡୋମେନ୍। ଡୋମେନ୍, କୋଡୋମେନ୍ ବୁଝିପାରିଲ? A set ହେଲା ଡୋମେନ୍, B set ହେଲା କୋଡୋମେନ୍। ତାରପରେ ରେଞ୍ଜ କାଣା ରେ ପିଲେ? ରେଞ୍ଜଟା ଆମର ଫଙ୍କସନ୍ରେ ଦେଖ, ଭଲସେ ଦେଖ, ରେଞ୍ଜଟା ଆମର ଫଙ୍କସନ୍ରେ ଆମର A ସେଟ୍ର ପ୍ରତ୍ୟେକ ଏଲିମେଣ୍ଟର ଅର୍ଡର ପେୟାର B ସେଟ୍ରେ ଯେତ୍କି ନାଇଁ ଅଛନ୍, ସେ ଅର୍ଡର ପେୟାର ମାନଙ୍କର ସେକେଣ୍ଡ ଏଲିମେଣ୍ଟ ହେବା ରେଞ୍ଜ। 4 5 6 ହେବା ଇନେ ରେଞ୍ଜ। କାଣା? ଆମର ଫଙ୍କସନ୍ର ଅର୍ଡର ପେୟାରର ସେକେଣ୍ଡ ଏଲିମେଣ୍ଟ ମାନଙ୍କୁ ନେଇକରି ଯେନ୍ଟା ହେବା, ସେଟା ହଉଛେ କାଣା? ରେଞ୍ଜ। 4 5 6। କାଣା ହେବା ଇନେ? 4 5 6। ତ ରେଞ୍ଜଟା ପିଲେ ଇନେ କୋଡୋମେନ୍ ସହିତ ସମାନ ହେଲା। ରେଞ୍ଜଟା କାଣା ହେଲା? ରେଞ୍ଜ ଆଉ କୋଡୋମେନ୍ ଦେଖ ସମାନ ହେଲା। କୋଡୋମେନ୍ ବି ଆମର B set 4 5 6 ହେଲା, ରେଞ୍ଜ ବି ଆମର B set 4 5 6 ହେଲା। ଓକେ, ଇ ଏକ୍ଜାମ୍ପଲ୍ ଏଟା ହେଇପାରିଲା। କୋଡୋମେନ୍ ଆଉ ରେଞ୍ଜ ଇନେ ସମାନ ହେଲା। କିଏ କିଏ ସମାନ ହେଲେ? Codomain equal to range. କୋଡୋମେନ୍ ଆଉ ରେଞ୍ଜ ସମାନ ହେବେ କେନ୍ଥିରେ ଏଟା? ଆମର ଇ ଯେନ୍ ଇ ଗୁଟେ ଏକ୍ଜାମ୍ପଲ୍ ବାଲା ଫଙ୍କସନ୍ରେ, ଇ ଗୁଟେ ଫଙ୍କସନ୍ରେ ତାର ଆମେ ଯେନ୍ଟା ଡିସ୍କସନ୍ କଲା। ଆଉ ଗୁଟେ ଏକ୍ଜାମ୍ପଲ୍ ନେମା। ଦେଖ, A set ହେଲା 1 2 3, B set ହେଲା 4 5 6। ତ ଡୋମେନ୍ କିଏ ହେବା ରେ ପିଲେ? A set. ଡୋମେନ୍ଟା ହେଲା 1 2 3। ଦେଖ, ଡୋମେନ୍ 1 2 3 ଲାଗଲା, A set ହେଲା ଡୋମେନ୍। B set କାଣା ହେବା? B set ହେବା କୋଡୋମେନ୍, 4 5 6। ଦେଖ, B set ହେଲା କୋଡୋମେନ୍। କିନ୍ତୁ ରେଞ୍ଜ କାଣା ହେବା? ରେଞ୍ଜଟା ଫଙ୍କସନ୍ ନେମା ଆମେ। ରେଞ୍ଜଟା କାଣା ନେମା ସବୁବେଲେ? ଦେଖ, A set ହେଲା ଡୋମେନ୍, B set ହେଲା କୋଡୋମେନ୍। କିନ୍ତୁ ଆମର ରେଞ୍ଜଟା ସବୁବେଲେ କେନୁ ଆଏବା? ରେଞ୍ଜଟା ଫଙ୍କସନ୍ର ଅର୍ଡର ପେୟାର ସେକେଣ୍ଡ ଏଲିମେଣ୍ଟ ମାନଙ୍କୁ ନେମା। ଦେଖ, 4 ଅଛେ, 4 ଅଛେ, 5 ଅଛେ, ତ ଖାଲି 4 5 ହେଲା। ତ 4 5 ହେଲା ରେଞ୍ଜ। କାଣା ହେବା? ତାର ଅର୍ଥ ଆମ ଡାଇଗ୍ରାମର ଇ 4 5ଟା ହେବା ଖାଲି ରେଞ୍ଜ। କାଣା? ଯେନ୍ଟା ଆମର ଫଙ୍କସନ୍ରେ ଇନକ୍ଲୁଡ ହେଇଛେ, B ସେଟ୍ର ଯେନ୍ ଯେନ୍ ଏଲିମେଣ୍ଟ ଫଙ୍କସନ୍ ଭିତରେ ଇନକ୍ଲୁଡ ହେଇଛେ, ସେମାନଙ୍କୁ ଖାଲି ଆମେ ରେଞ୍ଜ ବୋଲି କହେମା। କିନ୍ତୁ କୋଡୋମେନ୍ କାଣା? କୋଡୋମେନ୍ଟା ଗୁଟା B set ହେଲା କୋଡୋମେନ୍। B set କାଣା ହେଲା? କୋଡୋମେନ୍ ହେଲା। ବୁଝିପାରିଲ? ତାର ଅର୍ଥ ଇନେ ଟୋଟାଲ B set ହେଲା କୋଡୋମେନ୍, କିନ୍ତୁ ଆମର ଯେନ୍ ଖାଲି 4 5ଟା ହେଇଗଲେ କାଣା? 4 5ଟା ହେଇଗଲେ ରେଞ୍ଜ। ଓକେ, ବୁଝିହେଲା? ଡୋମେନ୍ ହେଲା A set, କୋଡୋମେନ୍ ହେଲା B set, କିନ୍ତୁ ରେଞ୍ଜଟା ହଉଛେ ଆମର ଫଙ୍କସନ୍ର ଯେ B ସେଟ୍ର ଯେନ୍ ଯେନ୍ ଏଲିମେଣ୍ଟ ଫଙ୍କସନ୍ ଇନକ୍ଲୁଡ ହେବେ, ସେମାନଙ୍କୁ ଖାଲି ରେଞ୍ଜ ବୋଲି କହେମା। ବୁଝିହେଲା କି ନି? ହଁ, ଆଉ ଗୋଟେ ମୁଇଁ ଛୁଟିଆ ଏକ୍ଜାମ୍ପଲ୍ ଦେଖ, ଗୋଟେ ଫଙ୍କସନ୍ ଦେଲା 1 2 2 3 3 3 ଦେଲା, 1 2 2 3 3, 3 ଦେଲା। ତ ଏଟା ଗୁଟେ ଫଙ୍କସନ୍ ହେଇପାରବା କି ନି ପହେଲା, ଆଗ ଫଙ୍କସନ୍ ହେବା କି ନି ଚେକ୍ କର। ଦେଖ, 1ର ବି 2 ଅଛେ, 1ର ବି ଅଛେ, 2ର ବି ଅଛେ, 3ର ବି, ତିନି ଜଣଙ୍କର ଅର୍ଡର ପେୟାର, ମାନେ ଗୁଟେ ଗୁଟେ ୟୁନିକ୍ ଅର୍ଡର ପେୟାର ଏ B ସେଟ୍‌ରେ ଅଛେ। ଆର୍ Aର କୌଣସି ଏଲିମେଣ୍ଟର ବି B ସେଟ୍‌ରେ ଯୁଡ଼େ ଏଲିମେଣ୍ଟକେ ନେଇକରି ଅର୍ଡର ପେୟାର ନାଇଁନ। 1ର ତାର ତ ବି 2 ଅଛେ, 2ର ବି 3 ଅଛେ, ଆଉ 3ର ବି 3 ଅଛେ। Aର କୌଣସି ଏଲିମେଣ୍ଟର ବି B ସେଟ୍‌ର ଦୁଇଟା ଏଲିମେଣ୍ଟ ସାଙ୍ଗେ ଅର୍ଡର ପେୟାର ନାଇଁ ହେଇ। A ସେଟ୍‌ର କୌଣସି ଏଲିମେଣ୍ଟ B ସେଟ୍‌ର ଦୁଇଟା ଏଲିମେଣ୍ଟ ସହିତ ଅର୍ଡର ପେୟାର ନାଇଁ ହେଇ। So it is a function. ଏଟା ପହଲା ଫଙ୍କସନ୍ ହେଲା। ତାରପରେ ଦେଖ, ଇନେ ଡୋମେନ୍ କିଏ, ରେଞ୍ଜ କିଏ କହ ରେ ପିଲେ? ଡୋମେନ୍ କିଏ ଇନେ କହ? ଡୋମେନ୍ ହେବା ପିଲେ ଇନେ ଆମର A set. ଡୋମେନ୍‌ଟା କିଏ ଇନେ ହେବା? A set ହେବା, 1, 2, 3। ରେଞ୍ଜ କିଏ ହେବେ? ରେଞ୍ଜଟା କାଣା ହେବା? ରେଞ୍ଜରେ ଆମର ଫଙ୍କସନ୍‌ରେ ଯିଏ ଇନକ୍ଲୁଡ ଅଛନ୍, ସେମାନେ ରେଞ୍ଜ ହେବେ। ଓକେ, ଆଉ କୋଡୋମେନ୍ କିଏ? କୋଡୋମେନ୍‌ଟା ହେଇଯିବା, କୋଡୋମେନ୍‌ଟା B set. କୋଡୋମେନ୍ କାଣା ହେବା ରେ ପିଲେ? କୋଡୋମେନ୍‌ଟା B set ହେବା। B set କାଣା? 2 ଆଉ 3। କୋଡୋମେନ୍‌ଟା କାଣା ଇନେ? B set, 2, 3। କିନ୍ତୁ ରେଞ୍ଜ କାଣା ହେବା ପିଲେ? ରେଞ୍ଜଟା କାଣା ହେବା ମତେ କହ, ରେଞ୍ଜଟା କାଣା ହେବା? ରେଞ୍ଜ ହେବା ଆମର ଫଙ୍କସନ୍ କିଏ କିଏ ଇନକ୍ଲୁଡ ହେଇଛନ୍? ମାନେ 2, 3 ହିଁ ଇନକ୍ଲୁଡ ହେଇଛନ୍। ସୋ ରେଞ୍ଜ ବି ଇନେ ହେଇଯିବା 2, 3। ବୁଝିପାରିଲ? ଇନେ କୋଡୋମେନ୍ ଆଉ ରେଞ୍ଜ ସମାନ ହେଲା ପିଲେ। ଇ ଏକ୍ଜାମ୍ପଲରେ କୋଡୋମେନ୍ ଆଉ ରେଞ୍ଜ ସମାନ ହେଲା। ଓକେ, କିନ୍ତୁ ସବୁ ଏକ୍ଜାମ୍ପଲରେ କୋଡୋମେନ୍ ଆଉ ରେଞ୍ଜ ସମାନ ନାଇଁ ହୁଏ। କୋଡୋମେନ୍ ଅଲଗା ହେବା, ରେଞ୍ଜ ଅଲଗା ହେବା। ଓକେ। ଦେଖ, ଲେଖିଦେଲା। ଦେଖ, ଡୋମେନ୍ ହେଲା 1, 2, 3, ରେଞ୍ଜ ହେଲା 2, 3, ଆଉ କୋଡୋମେନ୍ କାଣା? କୋଡୋମେନ୍ B set. କୋଡୋମେନ୍‌ଟା କାଣା ରେ ପିଲେ? କୋଡୋମେନ୍‌ଟା ହେଲା B set, ଯେନ୍ଟା କି 2, 3 ହେଲା। କାଣା ହେଲା? ତ ଇନେ ଗୁଟେ ଜିନିଷ ନିହା କର ଯେ କୋଡୋମେନ୍ ଆଉ ତୁମର ରେଞ୍ଜଟା ସମାନ ହେଇଛେ ଇନେ। ଇ କେସ୍‌ରେ କୋଡୋମେନ୍ ଆଉ ରେଞ୍ଜ ସମାନ ହେଇଛେ। ଇ ଏକ୍ଜାମ୍ପଲରେ କୋଡୋମେନ୍ ଆଉ ରେଞ୍ଜ ସମାନ ହେଇଛେ। ବୁଝିହେଲା? ତ ପିଲେ, ଇଟା ଥିଲା ଆଜି ଆମେ ଫଙ୍କସନ୍ କାଣା ଯେ ଡିଟେଲ୍ ଷ୍ଟଡି କଲା, ଫଙ୍କସନ୍ କେନ୍ତିକି ଚିହ୍ନବ, କେନ୍ଟା ଫଙ୍କସନ୍ କେନ୍ଟା ନୁହେଁ ସେ ଚିହ୍ନି ପାରଲା। ଫଙ୍କସନ୍ ହେବା ଲାଗି ଯୁଡ଼େ କଣ୍ଡିସନ୍ ହେଲା। ଗୁଟେ ହେଲା କାଣା, A ସେଟ୍‌ର ପ୍ରତ୍ୟେକ ଏଲିମେଣ୍ଟର B ସେଟ୍‌ରେ ଗୁଟେ ଗୁଟେ ଏଲିମେଣ୍ଟ ସାଙ୍ଗେ ଅର୍ଡର ପେୟାର ଥିବାର କଥା, ୟୁନିକ୍ ଅର୍ଡର ପେୟାର ଥିବାର କଥା, ଆର୍ Aର କୌଣସି ଏଲିମେଣ୍ଟ ବି B ସେଟ୍‌ର ଯୁଡ଼େ ଏଲିମେଣ୍ଟ ସହିତ ଅର୍ଡର ପେୟାର ନାଇଁ ବନୁଥିବାର କଥା। ତାପରେ ଯାଇକି ସେଟା ଫଙ୍କସନ୍ ହେଇପାରବା, ଫଙ୍କସନ୍ ପଢ଼ଲା। ତ ପିଲେ, ଇଟା ଥିଲା ଆଜି ଆମେ ଫଙ୍କସନ୍ କାଣା ଡିଟେଲ୍ ଡିସ୍କସନ୍ କଲା, ଫଙ୍କସନ୍‌କେ ଚିହ୍ନଲା, ଓକେ। ଫଙ୍କସନ୍ ଲାଗି କେନ୍ ଦୁଇଟା କଣ୍ଡିସନ୍ ଦରକାର ସେଟା ବି ପଢ଼ଲା। ତାରପରେ ଆମେ ଡୋମେନ୍ କାଣା, ରେଞ୍ଜ କାଣା, କୋଡୋମେନ୍ କାଣା ପଢ଼ଲା, ଓକେ। ତାରପରେ ଇତାର ଆମେ ନେକ୍ସଟ କ୍ଲାସ୍‌ରେ ଟାଇପ୍ସ ଅଫ୍ ଫଙ୍କସନ୍ କାଣା ଡିଟେଲ୍ ଷ୍ଟଡି କର୍ମା, okay. Syllabus wise, topic wise ମୁଇଁ ଆପଣମାନଙ୍କର ଲାଗି ଗୁଟେ ପରେ ଗୁଟେ ଭିଡ଼ିଓ ଆଣମି, ଆପଣମାନେ ପଢ଼ିପାରିବେ ସହଜ ଉପାୟରେ। ପୁରା ଓଷ୍ଟେଟ୍ ବି କ୍ଲିୟର ହେଇଯିବା, ଓକେ। ଆଉ SSB TGT ଲାଗି ବି ପ୍ରିପେୟାର ହେଇପାରିବେ। ଓଷ୍ଟେଟ୍ ଲାଗି ବି କିଛି ଚିନ୍ତା କରବାର ନାଇଁନ, ବୁଝିହେଲା? ଓଷ୍ଟେଟ୍‌ରେ ବି ଇ କ୍ୱେଶ୍ଚିନ୍ ମାନେ ଆସବା। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ ଲାଗିଥିବା, ନିହାତି ହେଲ୍ପଫୁଲ୍ ହେଇଥିବା, ତେବେ ନିଶ୍ଚିତ ରୂପେ ଭିଡ଼ିଓକୁ ଲାଇକ୍ କରିବେ, ସାଙ୍ଗମାନଙ୍କ ସହିତ ସେୟାର କରିବେ ଆଉ ଆମର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି ରଖିବେ, ଆମର ସହିତ ଯୋଡ଼ି ହେଇକି ରହିବେ, ଓକେ। ତ ଦେଖା ହେମା ନେକ୍ସଟ ଭିଡ଼ିଓରେ ପିଲେ। ଜୟ ଜଗନ୍ନାଥ ପିଲାମାନେ।